ପୁରା ଦେଖ, ଫୁଲ୍ ମାନେ ଫୁଟିଛେ, ପୁରା ଖତରନାକ ଦିଶୁଛେ ପୁରା। ଫାଇନାଲି ଗାଇସ୍, ଦେଖିପାରୁଥିବ, ସେଆଡ଼େ ସୂର୍ଯ୍ୟ ଦେବତା ଦିଶି ଗଲେନ। ସା ଦେଖ, ଇଟା ଦେଖ, ପୁରା କୁଡ଼ା ହେଇଛେ ବହୁତ ଦୂର ତ, ଏଟା ପୁରା ଜୋର ତ ହେଇଛେ ୟାର। ତ ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ତୁମେ ସବେ? ବହୁତ ବଢ଼ିଆ, ମସ୍ତ, ତଗଡ଼ା ଥିବ। ମୁଇଁ ହେଲେ ବହୁତ ବଢ଼ିଆ ଅଛେ। ତ ଚାଲ, ଆଜିର ବ୍ଲଗ୍କେ ଷ୍ଟାର୍ଟ କର୍ମା। ଆରୁ ଆଜିର ବ୍ଲଗ୍ଟା ଷ୍ଟାର୍ଟ ହଉଛେ ଘରନୁ। ଆରୁ ଦେଖିପାରୁଥିବ, ଭଲସେ ସକାଲ ବି ନୁହେଁ ପାଇଥିଲି। ତ ଚାଲ, ବ୍ଲଗ୍କେ ଷ୍ଟାର୍ଟ କର୍ମା, ଜବିନ କରୁ। ତ ବ୍ଲଗ୍ରେ ଲାଗି ତ। ଆରୁ ଏଟା ଦେଖ, ଫୁଲ୍ ମାନେ ଫୁଟିଛେ, ପୁରା ଖତରନାକ ଦିଶୁଛେ ପୁରା। ତ ଚାଲ ଯିମା। ଆରୁ ଆଜିର ବ୍ଲଗ୍ରେ କାଣା ହେବା ମୁଇଁ ତ ନାଇଁ ଜାନି। ତ ବ୍ଲଗ୍ରେ ଲାଗି ତ। ତ ଚାଲ ଯିମା, ବ୍ଲଗ୍କେ ଷ୍ଟାର୍ଟ କର୍ମା। ଫାଇନାଲି ଗାଇସ୍, ଦେଖିପାରୁଥିବ, ସେଆଡ଼େ ସୂର୍ଯ୍ୟ ଦେବତା ଦିଶି ଗଲେନ। ସା ଦେଖ। ଅର୍ ଆଜକା ଯିମା ଆମେ ଖେତ୍କେ, କାଏଁ ବୋଇଲେ ଖେତ୍ରେ କିଛି କବାର୍ ଅଛେ, ତ କବାର୍କେ ସାରି ନେମା, ଆରୁ ଘରକେ ଆମା। ତ ଚାଲ ଯିମା ଖେତ୍କେ। ତ ବାସି ରଖେନୁ, ତାରପରେ ଯିମା ଆମେ ଖେତ୍କେ। ଦେଖ, ବାସିଟା ବଢ଼ା ହେଲାନ। ତ ବାସି ରଖେନୁ, ତ ତାରପରେ ଯିମା ଖେତ୍କେ। ଏଟା ବାସି ଆରୁ ଖଟା ଆରୁ ଏଆଡ଼େ ମିର୍ଚା ମୁର୍ଚି ହୁଲୁ ଲଗାଣା ଅଛେ। ତ ଚାଲ ଖାଏମା ଆରୁ ବାହାରିମା ଖେତ୍କେ। ତ ଚାଲ ଯିମା ଏଛେନ୍ ଖେତ୍କେ ହେ। ଏଟା ମୋର୍ ଭାଟି କିନେ, ଭାଟି। ତ ଫାଇନାଲି ମୋର୍ ଡ୍ୟୁକ୍ ବାହାରି ଗଲାନ। ହାଇ ଦେଖ, ତ ଇ ଡ୍ୟୁକ୍ରେ ଯିମା ଆମେ ଏଛେନ୍ ଖେତ୍କେ। ତ ଚାଲ ଯିମା ଖେତ୍କେ। ଆରୁ ତ ଫାଇନାଲି ମୁଇଁ ପହଞ୍ଚି ଗଲିନ ଆମର୍ ଖେତ୍କେ, ଦେଖିପାରୁଥିବ ସବୁଆଡ଼େ ପୁରା କୁହୁଡ଼ି ଢାପିଛେ, ନାଇଁ ଦେଖ ସବୁ ଧୂପ ଦିଛେ। ଆରୁ କାମଟା ତ କିଛି ନାଇନ। ତ ଚାଲ ଦେଖଉଛେ। ହଁ ଦେଖ, ଏଟା ଆମର୍ ପାହୁଡ଼ା ବେରେ। ଦେଖ ଏଟା। ଆରୁ କୁହୁଡ଼ି ତ ପୁରା ଧାପି ନି ନା କଣ, ଯେହିଁ ଦେଖ ଧୂପ ଦିଶୁଛେ ସବୁ। ତ ଚାଲ, ଆଉ ତମକୁ ଜିନିଷଟେ ଦେଖଉଛେ ଦେଖ, ଯେନ୍ଟା କି ଆମର୍ ଏ ଖେତ୍ର ଏନୁ ଯାଉଛେ, ନଲ୍ ପାଟିୟ, ଦେଖଉଛେ ତମକୁ ତ। ତ ଇଟା ଦେଖ, ପୁରା କୁଡ଼ା ହେଇଛେ ବହୁତ ଦୂର ତ, ଏଟା ପୁରା ଜୋର ତ ହେଇଛେ ଇଆଡ଼ୁ, ଆରୁ ହିଆଡ଼ୁ ଯାଇଛେ ପୁରା ଗୁଢ଼େଲ ତ। ଦେଖ, ଆଉ କୁହୁଡ଼ି ଯେନ୍ କିସମର୍ ଢାପି ନା କହନ ହୋ, ପୁରା ଚାରିଆଡ଼ର ଭ୍ୟୁ ଦେଖେନି ତମକୁ। ଦେଖ, ଦେଖ, ପୁରା ହ୍ୱାଇଟ୍ ଦିଶୁଛେ ଯେଁ ଦେଖବ। ଅର୍ ଇଟା ହଉଛେ ଆମର୍ ବାଇଗନ୍, ଦେଖ, ଚାଷ୍ କରାହେଇଛେ ଏନ୍ତା। ତ ଇନୁ ସେ ତ କରାହେଇଛେ, ରାଉଣ୍ଡ ହେଇକରି ଏତ୍କି ଦୂର୍, ଆରୁ ବଡ଼ ବଡ଼ ହେଲେନ। ତ ଚାଲ, ମୋର୍ ଖେତ୍ ସବୁ ଭିଉ ଦେଖାଲି। ତ ମୁଇଁ ତମକୁ କିଛି ସିନେମେଟିକ୍ ସଟ୍ ଦେଖଉଛେଁ, ତ ଦେଖ ଆରୁ ଏନ୍ଜୟ କର। ତ ଫାଇନାଲି ଗାଇସ୍, ଖେତ୍ରୁ ଏଛେନ୍ ଯିମା ଘରକେ। ତ ଗୁଧା ପୁଧା କର୍ମା, ଖାଏମା, ଆରୁ ତାରପରେ ବୁଲି ଯିମା। ତ ଚାଲ ଯିମା। ତ ଫାଇନାଲି ଗାଇସ୍, ମୁଇଁ ପହଞ୍ଚିଲିନ ଘରକେ ମୋର୍ ଡ୍ୟୁକ୍ରେ। ତ ଚାଲ, ଏଛେନ୍ ଗୁଧା ପୁଧା କର୍ମା, ଆରୁ ଖାନା ପିନା କରିନେସି ମୁଇଁ, ତାରପରେ ଆମେ ବୁଲି ଯିମା ଫିଲ୍ଡ ଆଡ଼କେ। ତ ଚାଲ ଯିମା। A few moments later. ତ ଫାଇନାଲି ବୁଲି ଯିବାର ପ୍ରୋଗ୍ରାମଟା ହେଇଗଲା କ୍ୟାନସେଲ୍। କାଏଁ ବୋଇଲେ ଯାର୍ ସାଙ୍ଗେ ବୁଲି ସେ ଗୁସାନ ନ ଆଏଜ୍। ତ ଚલો, ଭିଡିଓଟା ଏତ୍କି ଥିଲା। ଭିଡିଓ ଭଲ୍ ଲାଗିଥିବା ଲାଇକ୍ କରବ, ସେୟାର କରବ ଆଉର୍ ସବସ୍କ୍ରାଇବ୍ କରବ। ତ ଚલો।